ଲେହେଙ୍ଗା ଗୁଟେ ନେବେ 22-25 ହଜାର। ହ୍ୟାଲୋ ଏଭ୍ରିୱାନ୍, ଜୟ ମା ସମଲେଇ, ଜୟ ଜଗନ୍ନାଥ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଆପଣମାନେ ବହୁତ ବଢ଼ିଆ ଥିବେ। ମୁଇଁ ବି ବହୁତ ବଢ଼ିଆ ଅଛେଁ। ସ୍ୱାଗତ କରୁଛେଁ ଆପଣମାନଙ୍କୁ ଫେର୍ ଗୁଟେ ନୂଆ ଆଉ ଫ୍ରେଶ୍ ବ୍ଲଗ୍ରେ। ଇ ବ୍ଲଗ୍ରେ ଆପଣମାନେ ବହୁତ ସାରା ଏନ୍ଜୟ କରବେ ଆଉ ବହୁତ ସାରା କଥା ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରମି ନେକ୍ସଟ ଭିଡ଼ିଓକେ ନେଇକରି, ଯେନ୍ ଆପଣମାନଙ୍କର ସାଙ୍ଗେ କଥା ହେଇଥିଲି। ତ ଇହାଦେ କିଛିଟା ଭଏସ୍ ଦେଇକରି ମୁଇଁ ଭିଡ଼ିଓ ବନେଇଥିଲି, ବାକି ସେତୁ ପ୍ରୋବ୍ଲେମ୍ କାଣା ହେଲା କହେମି, ମାନେ ସେ ପାଖେ କାମ୍ ଚାଲିଥିଲା ବେଲେ ମୁଇଁ ସେଟା ମୁଇଁ ଅଲଗା ତାର୍ ମାନେ ଇଏ କଲି। ତ ଇହାଦେ ହଜବେଣ୍ଡ ଆଜକା ଟିକେ ମସଲା ମସଲି ବନଉଛନ୍, ତାକର୍ ହିସାବେ କାଣା କାଣା ବନାବେ ଇଟା। ତ ସେ ଭିଡ଼ିଓଟା ତ ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରମି। ଆଉ ପହେଲା ଯେନ୍ ଆପଣମାନେ ଭିଡ଼ିଓକେ ଭଲ୍ ପାଇବାର୍ ଦଉଛନ୍, ସେଥିର୍ ଲାଗି ବହୁତ ବହୁତ thank you. ଆଉ ଯେନ୍ ମୁଇଁ କହିଥିଲି ଆପଣମାନଙ୍କୁ କି କାଣା କଲେ ହେବା, ବହୁତ ଲୋକ୍ କହିଲେ କି ହବି ସାଙ୍ଗେ ନେଇକରି ଛୁଆର୍ କ୍ୟାରିୟର୍ ଦେଖ। ବହୁତ ଜନ୍ କମେଣ୍ଟ କଲେ, ପର୍ସନାଲ୍ ବି କହିଲେ କି ହଁ, ଏନ୍ତା ଏନ୍ତା ପ୍ରୋବ୍ଲେମ୍ ହେଇଛେ କେଁ ମାନସି, ତୁମେ ତାପରେ ରୁମ୍ ଚେଞ୍ଜ କରବ କି କାଣା। ତ ହେଥିର୍ ଲାଗି ବୋଲିକରି ପୁରା ମାନେ ଇଟା ସମସ୍ତେ ଜାନିଛନ୍। ତ ସେ ବିଷୟରେ ମୁଇଁ ଆଜ୍ ଆପଣମାନଙ୍କର ସାଙ୍ଗେ କଥା ହେମି ଆଉ ଆପଣମାନଙ୍କୁ କହେମି। ତ ଇହାଦେ ଫ୍ରେଣ୍ଡସ୍, ଟାଇମ୍ ହେଇଯାଇଥିଲା 3:30। ଆଉ ଯାଇକରି ମୁଇଁ କିନି ମାର୍କେଟ, ମାର୍କେଟ ବୋଲେ ଇ ପାଖେ ଯେନ୍ ଦୁକାନଟେ ଅଛେ, ମୋର୍ ବ୍ଲଗ୍ ଯଦି ଆପଣମାନେ ଆଗନୁ ଫଲୋ କରୁଥିବେ, ସେ ଦୁକାନଟା ବି ଦେଖିଥିବେ। ତ ଇ ପାଖେ ଯେନ୍ ଦୁକାନଟେ ଅଛେ, ସେନୁ କିଛି କିଛି ସବଜି ନେଇକରି ଆସ୍ଲି। ଆଉ ମତେ କାଲ୍ ସକାଲେ କିନି ଗାଜର ହାଲବା ବନାବାର ଥିଲା। ତ ଆଜକା ରଜ ଏ, ଆପଣମାନେ ବହୁତ ଲେଟ୍ ଲେଟ୍ରେ ବ୍ଲଗ୍ ପାଉଛନ୍, ସେଥିର୍ଲାଗି ସରି। ଡେଲି ପୋଷ୍ଟ କରବ ବୋଲସନ୍, ଡେଲି ନାଇଁ ହେବାର୍, ବାକି 2 ଦିନେ ଗୁଟେ ଜରୁର ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ। ତ ସେ ଟିକେ ଗାଜର ହାଲବା ବନାମି ବୋଲିକରି ସେଟା ପ୍ରିପାରେସନ୍ କରିକରି ରଖିଦେଲି। ଆଉ ଜହ୍ନି ନା ଇନୁ ବହୁତ ରେଟ୍ ହେଇଛେ, 80 ଟଙ୍କା ଲେଖା କିଲୋ ହେଇଛେ। ବୋଇଲେ ମୁଇଁ ଇନୁ ପୁରା ବଢ଼ିଆ ବଢ଼ିଆ ଜହ୍ନି ଥିଲା, ବୋଇଲେ ସେଥି ଅଧା କିଲୋ ଆନଲି। ଆଉ ଏଜକା ମୁଇଁ ଆପଣମାନଙ୍କର ସାଙ୍ଗେ ଗୁଟେ ଜହ୍ନିର ବି ରେସିପି ସେୟାର କରମି। ଆଉ ଗୁଟେ ମାର୍କେଟ ଯିବାର ଅଛେ, ତ ସେ ମାର୍କେଟ ବି ଯିମା, ବୋଇଲେ ଭିଡ଼ିଓଟା ବହୁତ ଏନ୍ଜୟ କରବେ। ତ ଦେଖୁନ୍, ଶ୍ରୁତି ମା ଇହାଦେ କିନି ମୋର୍ ସାଙ୍ଗେ ଡେଗି ଡେଗି କାମ୍ କରମି, ସେ ନିଜେ ସବୁ କରି ପକାମି ବୋଲଛେ। କିଛି ଆଡ଼ୁ ନାଇଁ ପାଇଲେ ସେ କିନି ନିଜେ କେନ୍ତା କରସି, ସବୁ ଡବା ଫିକି ବସସି, ସବୁ ଇଏ କରସି। ତ ସେଥିର୍ ଲାଗି ଆଉ ଦେଖିପାରୁଥିବେ ଆପଣମାନେ କିଚେନ୍ରେ କେତେ ଜିନିଷ୍ ଅଛି, ତାପରେ ସବୁ ଛାୟାରେ ପେଟି ପୁଟା ଇଆଡ଼ୁ ସିଆଡ଼ୁ ବହୁତ ସାରା ଜିନିଷ୍ ଅଛି। ବେଲେ ସବୁକେ କାମ୍ କରାଲା ବେଲକେ କିନି ଘର୍ ଚେଞ୍ଜ କରବାର୍ ଆଗନୁ 100 ଥର ଭାବବାର୍କେ ପଡୁଛେ କି ଏତେଟି ଇହାଦେ କାମ୍ କରି ହେବା କି ନାଇଁ ହଏ। ବହୁତ ସାରା ଜିନିଷ୍ ଦେଖୁନ୍ ଘିନି ପକେଇଛୁଁ, ଆଉ ଜିନିଷ୍ ମାନେ ବଢ଼ତେଲ୍ ଯାଏସି, କେନ ରହେଲେ ନାଇଁ କମେ। ବେଲେ ସେଥିର୍ ଲାଗି ଭାବୁଛୁଁ କି କେନ୍ତା କରି ଚେଞ୍ଜ କରମୁ। ଆଉ ଇ କିଚେନ୍ଟା ନା ପୁରା ମୋର୍ ମାନେ ବୟଫ୍ରେଣ୍ଡ ହେଲା ମିତାଲ୍ ହେଇଯାଇଛେ। ମୁଇଁ ଇନୁ ବହୁତ ବଢ଼ିଆ ଜଲ୍ଦି ଜଲ୍ଦି ଖାନା ପିନା ବନେଇ ପାରସି, ସବୁ ମୋର୍ ସଚ୍ରେ ଅଛେ ଯେ। ତ ସେଥିର୍ ଲାଗି ମୁଇଁ କିନି ଭାବୁଛେଁ କି କାଣା କରାହେବା ବୋଲିକରି। ଆଉ ଦେଖୁନ୍, ମୁଇଁ ଯଦି ଇନୁ ଏକଲା ବି ରହିକରି ସୌମ୍ୟାର ଆଡ଼ମିସନ୍ କରିଦେଲି ବୋଲେ ତଲ୍ ଉପର୍, ଆଉ ତାପରେ ଟ୍ୟୁସନ୍ କି ଇନକେ ସିନକେ ନେଇ ଆନିକରି ବି ଅଥା ହେଇଯିମି। ବାଇପାସ୍ଟା ଇନୁ ବି ହାଫ୍ କିଲୋମିଟର ପାଖାପାଖି ହେଇଯିବା। ତ ସବୁବେଲେ ସାନ୍ ଛୁଆକେ ପାଖାକେ ଚେପେଇକରି, ସୌମ୍ୟାର ବ୍ୟାଗ୍ ଧରିକରି ହାଫ୍ କିଲୋମିଟର ଯିମି, ଆସ୍ମି, ଫେର୍ ନେଇଯିମି, ଫେର୍ ଆସ୍ମି, ଏନ୍ତାଥି ବହୁତ ମାନେ ଇଏ ହେଇଯିବା। ଆଉ ହଜବେଣ୍ଡ ଯଦି ଥିଲେ ସେ ଜାଗାରେ କିଛି ପ୍ରୋବ୍ଲେମ୍ ନାଇଁ ହେତା, ମତେ ଯାହା ଲାଗୁଛେ। ତ ଦେଖୁଁ କାଣା ହଉଛେ, ସେଟା ତ ମୁଇଁ ଆପଣମାନଙ୍କର ସାଙ୍ଗେ ଭିଡ଼ିଓରେ ମୁଇଁ ଆଗକେ କଥାବାର୍ତ୍ତା ହେମି। ଆଉ ଇହାଦେ ମୁଇଁ ରେସିପିଟା ବନଉଛେଁ, ଆପଣମାନେ ରେସିପିଟା ଜରୁର ଦେଖିବେ ଆଉ ଟ୍ରାଏ ଜରୁର କରବେ କି ଆପଣମାନଙ୍କୁ କେନ୍ତା କେନ୍ତା ଲାଗୁଛେ। ଆପଣମାନେ ରେସିପି ମୋର୍ ଦେଖସନ୍, ବହୁତ ଲୋକ୍ ଟ୍ରାଏ କରସନ୍, ବହୁତ ଭଲ୍ ଲାଗ୍ସି ବି ବୋଲସନ୍। ତ ସେ ରେସିପିଟା ବି ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ। ଯେହେତୁ ମୁଇଁ ସୌମ୍ୟା ଅଛୁ ନା, ମୁଇଁ ଟିକେ କମ୍ ବନଉଛେଁ। ଆଉ ଜହ୍ନିଟା ଫ୍ରେଶ୍ ଥିଲା ବେଲେ କିନି ପୁରା ଯେତେ ଟଙ୍କା ହେଲେ ବି ଦିଅ ବେଲେ। ଆଉ ଏଇଟା ହାଫ୍ କିଲୋ ଆନିଥିଲି, ମସ୍ତ ମାନେ ଇଏ ଲାଗୁଛେ। ତ ଏଇଥି ସାଙ୍ଗେ ପିଆଜ ଏଇଟା ଟିକେ ସବୁ ଲାଗ୍ବା। ତ ଶ୍ରୁତିକେ କିନି ଖେଲାସି, ମୁଇଁ ଟିକେ ଟିକେ ଖେଲେଇ ଖେଲେଇ ସବୁ କାମ୍ କରସି। ଆପଣମାନେ ଭିଡ଼ିଓ ଦେଖିଲେ ତ ଜାନି ପାରୁଥିବେ, ଆଉ ପର୍ଟିକୁଲାର ରୁଟିନ୍ ତ ସେୟାର ହେଇ ନା ପାରେ। ତ ଇହାଦେ ଦେଖୁନ୍, ଟ୍ରାଇପୋଡ୍ ଲଗେଇକରି ଗଲା ବେଲକେ ସେ ଟ୍ରାଇପୋଡ୍ଟା ବି ଇଏ ହେଇଯାଉଛି। ତ ଚାଲୁନ୍, ଟ୍ରାଇପୋଡ୍ଟା ମୁଇଁ ଠିକ୍ କରସି। ଆଉ ସବୁ ଏନ୍ତା ମାନେ ଛୋଟ୍ ଛୋଟ୍ ପ୍ରୋବ୍ଲେମ୍ ମାନେ ହଉଛେ ନ। ବେଲେ ପ୍ରୋବ୍ଲେମ୍ ଇଟା ତ ହିଁ ଲାଇଫ୍ ଏ, କାଁ କର୍ମା କହୁନ୍। ବେଲେ ଇଟା ଦେଖୁନ୍, ଆଲୁଟାକେ ଭଜା ଭଜି କରିଦେଲି। ତାପରେ ଜହ୍ନିକେ ବି ଭାଜ୍ମି। ଆଉ କିନି ମୁଇଁ କମ୍ ତେଲ୍ରେ ଇହାଦେ ଖାନା ବନଉଛେଁ, କାଏଁଥିର୍ ଲାଗି ତେଲ୍ ନା ମାନେ ହେଲ୍ଥକେ ବହୁତ ଖରାପ୍ କରୁଛେ। ମାନେ ତେଲ୍ରେ ନାଇଁ କହୁନ ଯେତେ ପ୍ରୋବ୍ଲେମ୍ ହଉଛେ। ଆଗୁ ମୁଇଁ ବହୁତ ଇଏ ଖାଉଥିଲି, ଇହାଦେ ଦେଖୁନ୍ ନର୍ମାଲ୍ ଦାଏଲ୍ ଟିକେ ଥି ଅମୃତଭଣ୍ଡା ଟିକେ ପକେଇଥିଲି, ଶ୍ରୁତି ଖାଏବା ବୋଲି, ତାର୍ ଲାଗି ବି ହେଲ୍ଦି ହେବା ବୋଲିକରି। ଆଉ ଇହାଦେ ଦେଖୁନ୍ ଶ୍ରୁତି କେନ୍ତା ଡାଇନିଂ, ମାନେ ଇହାଦେ ଏନ୍ତା ଏନ୍ତା ହରକତ୍ କରୁଛେ ଯେ ପୁରା ନାଇଁ କହୁନ। ଦେଖୁନ୍, ଉପରକେ ଚଢ଼ି ଯାଇଛେ ଆଉ ନାଚୁଛେ। ଆଉ ମୁଇଁ ଦେଖୁଛେଁ, ଟିକେ ଆସ୍ଲି, ତାପରେ ଦେଖୁଛେଁ କି କାହିଁ ଗଲା ବୋଲି ଟେବୁଲ୍ ଉପରେ ଠିଆ ହେଇଛେ। ତାର୍ ସାଇଡ଼୍ରେ ଦେଖୁନ୍, ସେ ଡୋରେମନ୍ର ଗାଡ଼ି ଅଛେ, ସେଟାକେ ସେ ଖେଲବାର୍ ନାଇଁ, କିଛି ନାଇଁ। ଏନ୍ତା ହଇରାଣ କରି କରି ଟିକେ ଟିକେ ଭିଡ଼ିଓ ବନଉଛେଁ। ତ କାଁ କର୍ମା କହୁନ୍, 2 ଦିନେ ଗୁଟେ ଗୁଟେ ଦଉଛେଁ। ବାକି ଚେଷ୍ଟା କର୍ମି, ଯଦି ଆଗ୍କେ ହେବା ବେଲେ ରେଗୁଲାର ବ୍ଲଗ୍ ପୋଷ୍ଟ କର୍ମି। ତ ଇହାଦେ ଦେଖୁନ୍, ଯେନ୍ତା ମାଂସର ଆମର୍ ମସଲା କଷା ହେସି, ତେଲ୍ରେ ଟିକେ ଚିନି ପକାଲେ କଲର୍ ଆଏସି, ତାପରେ ହଲ୍ଦି ଇଟା ପକେଇକରି ତାପରେ ପିଆଜ୍ ପକା ହେସି। ତ ସେମ୍ ହେଇ ହିସାବେ ମସଲାଟା ପୁରା କଷା ହେବା। ଆଉ ତାପରେ ଯେନ୍ ପିଆଜ୍କେ ପୁରା ଭାଜୁଛେଁ। ଆଉ ମସଲାରେ କାଣା ନେଇଛେଁ କହେମି, ଜିରା, ଲେସୁନ୍ ଆଉ ଅଦା, ଆଉ ତାର୍ ବାହାରେ ନେନି। ଆଉ ଗୁଟେ ଜିନିଷ୍ ତ ମୁଇଁ ରାନ୍ଧବାର୍ନୁ 5-6 ବରସ୍ ଲାଗିଗଲା ମତେ ଶିଖବାର୍ ଲାଗି। ଏକ୍ଚୁଆଲି କିନି କେଭେ ବି ପିଆଜ୍କେ ଗ୍ରାଇଣ୍ଡିଙ୍ଗ ନାଇଁ କରବେ। ତରି ବନାବାର୍ ଥିଲେ ପିଆଜ୍କେ ଅଲଗା ଗ୍ରାଇଣ୍ଡ କରବେ। ଆଉ ଯଦି ଜିରା ମସଲାରେ ଯଦି ପିଆଜ୍କେ ପକେଇଦେଲେ ନା, ଜିରାର ଅରିଜିନାଲ୍ ଟେଷ୍ଟଟା ପଲେଇ ଯାଏସି ଆଉ ସେ ତରକାରୀଟା ଖରାପ୍ ଲାଗ୍ସି। ତ ଏଇଟା ଆପଣମାନେ ଜରୁର୍ ଦିନେ ଟ୍ରାଏ କରି ଦେଖିବେ କି ଠିକ୍ ହେ କି ଭୁଲ୍ ହେ, ଆପଣମାନେ ନିଶ୍ଚୟ କହିବେ। ଆଉ ଦେଖୁନ୍, ମସଲା ବହୁତ ଟାଇମ୍ କଷି ସାରିଲା ପରେ ଇହାଦେ ମୁଇଁ ଭାଜିଥିଲା ଜହ୍ନି ଆଉ ଆଲୁକେ ଦେଲି। ଆଉ ଏଇଟା ଦେଖୁନ୍, ସାଲାଡ଼ ଟିକେ ଆଉ ସେ ଅମୃତଭଣ୍ଡା ଏଇଟା କରି ମୋର୍ ଡିନରଟା ହେଇଗଲା। ଆଉ ଗୁରସ୍ ଟିକେ ଇହାଦେ ଫୁଟାଫୁଟି କର୍ମି। ରୁଟିନ୍ ବ୍ଲଗ୍ ବି ଆପଣମାନେ ଚାହେସନ୍ କି ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କର୍ମି, ତ ରୁଟିନ୍ ବ୍ଲଗ୍ ମାନେ ବି ମୁଇଁ ନିଶ୍ଚୟ ସେୟାର କର୍ମି। ତ ଦେଖୁନ୍, ଏଇଟା ହଜବେଣ୍ଡ ଆସିଲେ। ଆଉ ଏକ୍ଚୁଆଲି ଇ ଟେଡି ଆନବାର୍ ପଛେ ଗୁଟେ କାହାଣୀଟେ ଅଛେ, ସେ କାହାଣୀଟା ମୁଇଁ ଆପଣମାନଙ୍କୁ କହି ନଉଛେ। କେନ୍ଥିର୍ ଲାଗି ଦେଖୁନ୍, କାଲି ଡେଟ୍ରେ ଯଦି ଛୁଆ ଦେଖବା, ଶ୍ରୁତି ତ ବଡ଼୍ ହେଇଯାଇଥିବା, ବହୁତ ବଡ଼୍ ହେଇଯାଇଥିବା, ବେଲେ ଯଦି ଚ୍ୟାନେଲ୍ଟା ଥିବା, ଇହାଦେ ତ ଚ୍ୟାନେଲ୍ର ବି କିଛି ଭରସା ନାଇଁ, ଯେନ୍ଟାକି ଉଡ଼ି ଉଡ଼ା ଗଲା। ତ ସେ ଟେଡିଟା ଆନବାର୍ କାରଣ ହେଇଗଲା, ଶ୍ରୁତିକେ ହଜବେଣ୍ଡ କେଭେ ରିସ୍ମି ନାଇଁ ହନ୍। ମାନେ ଛୋଟ୍ ଛୁଆକେ ଆଉ କିଏ ରିସ୍ମି ହେବା ଆଜ୍ଞା? ବାକି କାନ୍ଦଲେ ରଡ଼ଲେ କି ତାହାକେ ଖେଲଉଥିସନ୍, ସବୁବେଲେ ପାଇ କରିଥିସନ୍ ନ, କେତେବେଲେ ବି ତାହାକେ ତାର୍ ମାନେ ଗାଲି ନାଇଁ ଦିଅନ୍ କି କିଛି ନାଇଁ। ତ ସେ ଦିନ କାଣା ହେଲା, ବିଲକୁଲ୍ ନାଇଁ, ତାକର୍ ନିକେ ନାଇଁ ଗଲା, କେନ୍ଥିର୍ ଲାଗି ନାଇଁ ଗଲା ସେ ଛୁଆଟା, ବେଲେ ତାହାକେ ଟିକେ ଗେଲ୍ ଦେଇଦେଲେ ବହୁତଟେ। ବେଲେ ସେ ଛୁଆ ଆଉ ବିଲକୁଲ୍ ସନ୍ଧ୍ୟା ତକ୍ ନାଇଁ ଗଲା ତାକର୍ ନିକେ, ହେଲା। ବେଲେ ବହୁତ ଜୋର୍ରେ ଘୁଡ଼କିଲେ, ଯେନ୍ଟାକି ଛୁଆ ପୁରା ଚମକିଲା। ବେଲେ ମୁଇଁ ବି ବହୁତ ଗାଲି ହେଲି। କାଁ ହେଲା ଯେ ଦେଖୁନ୍, ମୁଇଁ ଏତେ କାମ୍ ଘର୍ ଦୁଆର୍ ସବୁ କରି କରି ମୁଇଁ ଛୁଆକେ ଯେନ୍ତା କରି ହେଲେ ବି ମୁଇଁ ରଖୁଛେଁ, କିନ୍ତୁ ଯାଇକରି ଯଦି ଗାଲି ଇଏ ଦେଇନେବେ କି କାଣା କରିନେବେ, ତ ସେଥୁ ମୋର୍ ମନ୍ ଭଲ୍ ନା ଲାଗେ। ବେଲେ ହେଇ କଥା ଏ, ଯଦି ଗାଲି ଝଗର୍ ଛୁଆକେ ଦେବାର୍ ଅଛେ ବେଲେ ନିକଲ ଇନୁ ବୋଲିକରି ମୁଇଁ ବି ଏନ୍ତା ପାଟି କଲି ବହୁତ ଜୋର୍ରେ। ବେଲେ ସେଥିର୍ ଲାଗି କଲେ ମତେ ନା ମତେ ବୋଲେ, ଚାଲ ବୁଲି ଯିମା ମାର୍କେଟ୍ ବୋଲି। ବେଲେ ମୁଇଁ ବିଲକୁଲ୍ ମାର୍କେଟ୍ ନାଇଁ ଯାଏଁ ବୋଲି, ତମର୍ ଯିବାର୍ ଅଛେ ବେଲେ ତୁମେ ନିଜେ ଯ। ଆଉ ଏନ୍ତା ବୋଲିକରି ଆମେ ବି ଝଗଡ଼ା, ସେ ନା କହି, ତାକର୍ ଭୁଲ୍ ଅଛେ ବୋଲି ସେ ଏକ୍ଚୁଆଲି କିଛି ନା କହି, ଛୁଆକେ ଗାଏଲ୍ ଦେଇଥିଲେ ବୋଲିକରି। ତ ସେଥିର୍ ଲାଗି ସେ ଗଲେ ମାର୍କେଟ୍କେ। ଆଉ କାଣା ଆନମି, କାଣା ଆନମି ବୋଲିକରି କିଛି ନି, ଖାଲି ସୋଚ୍ ଯାଇଛନ୍, ସୋଚ୍ ଯାଇଛନ୍, ହେଲା ବେଲକେ ପୁରା ଇ ଟେଡିଟା ଧରିକରି ଆଇଛନ୍। ସ୍କୁଟିର ପଛାଡ଼େ, ମାନେ ଆଗଡ଼େ ଅଛେ, ମୁଇଁ କାହାକେ ଲଦି ଆନିଛନ୍, କାଣା ହେ ବୋଲିକରି ମୁଇଁ ପୁରା ଉପରେ ଟିକେ ଦେଖିଲି କି ଟିକେ କନଫ୍ୟୁଜ୍ ହେଇଗଲି କି କାଣା ହେ କି କାଣା ନାଇଁ ବୋଲିକରି। ତ ତାପରେ ଦେଖିଲି ହେ ଛୁଆକେ ଟେଡିଟା ଆନଲେ। ତ ଇଟା ଡାଇରେକ୍ଟ 4-5 ଦିନର୍ ତଲର୍ ଭିଡ଼ିଓଟା ମୁଇଁ ଇଟା ଆପଣମାନଙ୍କୁ ଦେଲି, ଯେନ୍ ଦିନ ଏ ଟେଡିଟା ଆନଲେ। ଆଉ ଇନୁ ଇହାଦେ ମୁଇଁ ରନ୍ଧା ରନ୍ଧି କେନ୍ତା କଢ଼ିଟାକେ ରାନ୍ଧୁଛେଁ ଦେଖୁନ୍ ଦୁଇଟା। ଇଟା ହଜବେଣ୍ଡଙ୍କର ଯେନ୍ ତାକର୍ ପର୍ସନାଲ୍ ରୁମ୍ ଅଛେ ନା, ଯେନୁ ପିଲାମାନେ ରହେସନ୍, ତ ସେଇ ରୁମ୍ ଏ ଇଟା। ତ ସେଥିର୍ ଲାଗି ଇନୁ ଟିକେ ଜିନିଷ୍ ମାନେ କେଚଡ଼ା କୁଚୁଡ଼ି ହେଇକରି ଅଛେ। ତ ଇନୁ ଆମେ କିନି ଆକ୍ଚୁଆଲି ଯେନ୍ ଜାଗାନୁ ହଜବେଣ୍ଡଙ୍କର ଅଫିସ୍ ଅଛେ, ସେନୁ ବହୁତ ଦୁରିଆନୁ, ମାନେ ଯେନୁ ସ୍କୁଲ ପାଖେ ଥିବା, ବେଲେ ସେ ଜାଗାରେ ଆମେ ତ ଆଗନୁ ଭୁବନେଶ୍ୱରରେ ଥିଲୁ। ତାପରେ ଏଇଟା କଟକ ବାଇପାସରେ, ତ ଇହାଦେ ପ୍ରପର୍ କଟକରେ ଘର୍ ଦେଖା ହଉଛେ। କି କେନ୍ତା ଘର୍। କାଁ ହେଲା ଯେ ଭୁବନେଶ୍ୱରରେ ନା ଘର୍ ରେଣ୍ଟ ବହୁତ ହେଇଗଲାନ, ତ ସେଥିର୍ଲାଗି ଘର୍ ଦେଖବାର୍ ଲାଗି ଇଟା ଆସିଛୁ। ଇଟା ନାଇଁ ଭାବବେ ଯେ ଆଗର୍ ଭିଡ଼ିଓ ବୋଲି ବହୁତ ଦିନର୍ ପ୍ଲାନିଂ, ଏନ୍ତା ନାଇଁ। ମାନେ ପୁରା ଆମେ ଭାବିଛୁଁ କିଛି ଆଗକେ। ବେଲେ ଆପଣମାନଙ୍କୁ ବି ମୁଇଁ ପଚରାନି କି କେନ୍ଟା କଲେ କାଣା ଠିକ୍ ହେବା। କାଁ ହେଲା ଯେ ସବୁବେଲେ ବି ନିଜର୍ ଡିସିଜନ୍ଟା ଠିକ୍ ନାଇଁ ହୁଏ, ତ ସେଥିର୍ଲାଗି ଇହାଦେ ଘର୍ ଘୁରା ଖୋଜି ଆସ୍ଲୁଁ। ଆଉ ତାପରେ ମାର୍କେଟ ଟିକେ ବୁଲି ଗଲୁଁ। ଇହାଦେ କିନି ଥଣ୍ଡା ହେଇଯାଇଛେ ସମସ୍ତଙ୍କୁ, ମୌସମ ଚେଞ୍ଜ ହେଇଛେ ନା। ଆପଣମାନେ ଦେଖୁଥିବେ ବି, ବ୍ଲଗ୍ ଏଡ଼ିଟ୍ କଲା ବେଲେ ଶ୍ରୁତି କାନ୍ଦୁଛେ ବି। ତ ସେଥିର୍ଲାଗି ମୁଇଁ ଭାବ୍ଲି କି ବୁଲି ଆସ୍ଲେ ଟିକେ ବଢ଼ିଆ ହେବା ବୋଲି। ଆଉ ଇହାଦେ ଗଲୁଁ, ଇଟା A to Z market ବେଲେ ନମ୍ବର ରାଜମହଲ ନୁ ଅଛେ, ଆପଣମାନେ ଯେନ୍ ପଚରାସନ୍। ତ ଇହାଦେ ଇଥର ଇ ସାଇଡ଼୍ ଆଡ଼ୁ ର ବେଟା ର, ଇଥର ଇ ସାଇଡ଼୍ରେ ଆମେ ଗଲୁଁ। ଆଉ ଛୁଆର୍ ଲାଗି ବୁତଲ୍ ଫୁତଲ୍ ଇଟା ଟିକେ ଦେଖୁଥିଲି ମୁଇଁ, ଷ୍ଟିଲ୍ରଟା, କେନ୍ଥିର୍ ତାହାକେ ଗରମ୍ ପାଏନ୍ ସବୁବେଲେ ଦିଆହେବା। ବେଲେ ପ୍ଲାଷ୍ଟିକ୍ ବୋତଲ୍ ଅଛେ, ବେଲେ ପ୍ଲାଷ୍ଟିକ୍ ତ ଛୁଆର୍ ଲାଗି ଭଲ୍ ନୁହେଁସେ। ବେଲେ ଭାବ୍ଲି କି କାଚର୍, ସରି, ଷ୍ଟିଲ୍ ବୋତଲ୍ଟେ ଦେଖ୍ମି, ନହେଲେ ସେ ଗ୍ଲାସ୍ ଟାଇପ୍ର ଦେଖ୍ମି। ବାକି ଛୁଆ ଯଦି କେତେବେଲେ ଟେନସନ୍ରେ ଗ୍ଲାସ୍ ଫ୍ଲାସ୍ ଫିକି ଫୁକା ଦେଲା ବେଲେ ଅସୁବିଧା ହେଇଯିବା। ତ ଦେଖୁନ୍, ଇଥର A to Z ମାର୍କେଟ୍କେ ଆପଣମାନେ ବହୁତ ପସନ୍ଦ କରସନ୍। ତ ବହୁତ ବଢ଼ିଆ ଜିନିଷ୍ ଇନୁ, ଛୋଟ୍ ନୁ ନେଇକରି ବହୁତ ବଡ଼୍ ବଡ଼୍ ଜିନିଷ୍ ଅଛେ। ତ ଫାଷ୍ଟ ଦେଖିପାରୁଥିବେ ଏଇଟା କମ୍ବଲ୍, ଏଇଟା ମାନେ ସବୁ ଜିନିଷ୍ ଅଛେ। ବେଲେ ଆମେ କିଛିଟା ଫ୍ରୁଟ୍ସ ଘିନ୍ଲୁ, କେନ୍ଥିର୍ ଲାଗି ବେଲେ ଏଇଟା ଧୁଆ ଧୁଇ କରି କରି ଛୁଆମାନଙ୍କୁ ଖୁଆତିଲ୍ ନେମୁ ବୋଲିକରି। ବାକି ଜିନିଷ୍ ଇଟା ଖାଇବେ ବେଲେ ଟିକେ ଭଲ୍ ନାଇଁ ଲାଗେ। ମାନେ ମିର୍ଚା ଫିର୍ଚା ହେଇକରି କେନ୍ତା ବେଲେ ତବିୟତ୍ କାହାରିର୍ ଭଲ୍ ନାଇନ। ଅଙ୍ଗୁର୍ ଗୁଟେ ଗୁଟେ ଥଣ୍ଡାକେ ଥଣ୍ଡା କାଟ୍ବା ବୋଲି, ଅଙ୍ଗୁର୍ ବି ଆକ୍ଚୁଆଲି ମୁଇଁ ନାଇଁ ବୋଲୁଥିଲି, ତ ସେ ଜବରଦସ୍ତି ଇଟା ଘିନିଛନ୍। ଆଉ ଏଇଟା ଦେଖୁନ୍, ହୋମ୍ ୟୁଟିଲିଟିସ୍ ଜିନିଷ୍ ମାନେ, ବହୁତ ବଢ଼ିଆ ବଢ଼ିଆ ଜିନିଷ୍ ମାନେ ଅଛେ। ଆକ୍ଚୁଆଲି ମାର୍କେଟ୍କେ ଗଲେ ଏନ୍ତା ଲାଗ୍ସି ଯେ ନା ସବୁ କିଛି ଉଠେଇ ଆନ୍ମି ବଲି ଲାଗ୍ସି। ମାନେ କାଣା କରବେ, ଦେଖୁନ୍, ଇନୁ ସବୁ ଜିନିଷ୍ ଅଛେ। ହୋମ୍ ଡେକୋର୍ ଆଇଟମ୍ ତ ବହୁତ ବଢ଼ିଆ ବଢ଼ିଆ ଅଛେ। ତାର୍ ପରେ ତାର୍ ସାଇଡ଼୍ରେ ପ୍ଲାଣ୍ଟ ମାନେ ଅଛେ, ବହୁତ ଭଲ୍ ଭଲ୍ ଜିନିଷ୍ ମାନେ ଅଛେ। ମତେ ଏଟା କିଛିଟା ଜିନିଷ୍ ଦରକାର୍ ଏ ବେଲେ ହଜବେଣ୍ଡ କହିଲେ, ଥେଇଦିଅ, ଘର୍ ଘୁରା ଦେଖି ସାରୁଁ, ପଛେ ଯେଭେ ଆସ୍ମା ନେମାନ, ଏବେ ଇହାଦେ ବେକାର୍ କାଁ କରି କେନ୍ଟା ନେଇକରି ଯିବ, କାଣା କାଣା ନେବାର୍ ଅଛେ ବେଲେ ନିଅ ବୋଇଲେ। ବେଲେ ଇନ ମୁଇଁ ମୋର୍ ଲାଗି ତ ନାଇଁ, ସୌମ୍ୟାର୍ ଲାଗି କାଣା କାଣା ଟିକେ ଦେଖୁଥିଲି ଇହାଦେ। ଆଉ ସୌମ୍ୟାକେ ଛାଡ଼ିକରି ଆସିଛୁ ନା, ବେଲେ ଛାଡ଼ିକରି ଆସିଥିଲା ଛୁଆମାନଙ୍କୁ ଜହ ଗୁଲଗୁଲା ଲାଗ୍ସି, ସେମାନେ ଯେନ୍ ଜିନିଷ୍ ନାଇଁ କହିଥିବେ ବି ସେ ଜିନିଷ୍ ନେବାର୍କେ ପଡ଼୍ସି। ତ ଇହାଦେ ଆମେ ହେଟା ତାର୍ ଲାଗି କିଛି ନିଆ ନୁଇ କରୁଛୁଁ। ଆଉ ଯେନ୍ତା କି କହେଲି ଆପଣମାନଙ୍କୁ କି ଘର୍ ଖୋଜା ଚାଲିଛେ, ଇହାଦେ ଫାଇନାଲ୍ କିଛି ବି ନୁହେଁ ହୁଏତେଲ୍, ସେଥିର୍ ଲାଗି ଆପଣମାନଙ୍କୁ ଟିକେ ବ୍ଲଗ୍ ଲେଟ୍, ମାନେ ଲେଟ୍ ହେଲା ଭଳି ଲାଗୁଥିବା। ତ ଆପଣମାନେ ଯେନ୍ମାନେ ଚ୍ୟାନେଲ୍ରେ ନୂଆ ଥିବେ କିନି, ପ୍ଲିଜ୍ ଟିକେ ଜରୁର୍ ସବସ୍କ୍ରାଇବ୍ କରିନେବେ ଆଉ ବେଲ୍ ଆଇକନ୍କେ ପ୍ରେସ୍ କରବେ, ଯେନ୍ଟା କି ଭିଡ଼ିଓର ନୋଟିଫିକେସନ୍ ଆପଣମାନଙ୍କୁ ମିଲବା। ଆଉ ଭିଡ଼ିଓ ଦେଖୁଛନ୍ ବେଲେ ଆପଣମାନେ ପ୍ଲିଜ୍ ଟିକେ ସବସ୍କ୍ରାଇବ୍ କରିନେବେ, କେନ୍ତା କରି ମତେ ପୁରା 10K ତକ୍ ଜଲ୍ଦି ପହଞ୍ଚେଇ ଦଉନ୍। ଆଉ ଲାଖେ ସେତି ହେଇଥିଲା, ଆଉ ଏତେ କମ୍ ଥିଲେ ବି ଆପଣମାନଙ୍କର ବଢ଼ିଆ ସପୋର୍ଟ ମିଲୁଛେ, ହେଇ ସପୋର୍ଟ ବହୁତ ଜରୁରୀ। ଆଉ ମୋର୍ ଲାଗି ତ ଇହାଦେ ନୂଆ ଚ୍ୟାନେଲ୍ର ଲାଗି ଆଉ ବଢ଼ିଆ ହେ। ତ ଆପଣମାନେ ଜରୁର୍ ଟିକେ ସପୋର୍ଟ କରବେ। ତାପରେ ମୁଇଁ ଆପଣମାନଙ୍କର ଲାଗି ଆଗକେ ବହୁତ ବଢ଼ିଆ ବଢ଼ିଆ ବ୍ଲଗ୍ ଭିଡ଼ିଓ ସବୁ ଜିନିଷ୍ ଆନମି। ଇହାଦେ ତ ସବୁ ଜିନିଷ୍ ଅଲଗା ପ୍ଲାନିଂ ଚାଲିଛେ, ଆପଣମାନେ ଜାନୁଥିବେ କି କେନୁ କାଣା କେନ୍ତା ଯେ। ତ ଏଇଟା ଗୁଟେ ଅଣ୍ଡରଗ୍ରାଉଣ୍ଡ ମାର୍କେଟ ଯେନ୍ ଅଛେ, ତଲେ ଆମେ ଏଇଟା ଏତ୍କି ସାମାନ ଘିନଲି। ଆଉ ତାପରେ ଏଇଟା ଫେର୍ ଆଡ଼େ ଇଆଡ଼କେ ଯାଉଛୁଁ। ତ ଯେନ୍ ଆଡ଼େ ଶାଢ଼ୀ ଅଛେ ସେ ଜାଗାକେ ଦେଖଉଛେଁ, BMC mall କାଣା କାଣା ଇଆଡ଼େ ସବୁଟା ଅଛେ। ତ ଇହାଦେ ଦେଖୁନ୍, ଫେର୍ ଶାଢ଼ୀ ଯେନ୍ ଅଛେ, ଯେନ୍ ସାବିତ୍ରୀ ବ୍ରତରେ ଦେଖେଇଥିଲି, ସବୁ ଏଇ ଜିନିଷଟା ଇନୁ ଆପଣମାନେ କଟନ୍ ଶାଢ଼ୀ, ତାପରେ ଲେହେଙ୍ଗା, ଫେନ୍ସି ଶାଢ଼ୀ ବହୁତ କମ୍ ରେଟ୍ରେ। ଯେନ୍ମାନେ ଭୁବନେଶ୍ୱରରେ ରହୁଛନ୍ ବି ଜାନିଥିବେ, କଟକରୁ ବି ବହୁତ କମ୍ ବାଟ ପଡ଼ବା। ତ ଆରାମସେ ଦେଖୁନ୍ ନେଇପାରବେ। ଏଇଟା ଲେହେଙ୍ଗା ମାନେ କେତେ ବଢ଼ିଆ ବଢ଼ିଆଟା ଅଛି, ମାତ୍ର 5000, 6000ରେ ବହୁତ ସୁନ୍ଦର ସୁନ୍ଦର ଲେହେଙ୍ଗା ମାନେ ଅଛି। ତ ଏନ୍ତା କରି କିଛିଟା ଜିନିଷ୍ ମାନେ ଆପଣମାନଙ୍କୁ ଦେଖଉଛେଁ। ଦୁପଟ୍ଟା ଅଛି, ତାପରେ ଏଇଟା କାଞ୍ଜିବରମ୍ ଶାଢ଼ୀ ମାନେ ବହୁତ ବଢ଼ିଆ ବଢ଼ିଆ ଜିନିଷ୍ ମାନେ ଅଛି। ଯେନ୍ ମାନେ ରହୁଛନ୍ ଓ ଏଡ୍ରେସ୍ ମତେ ମାଗୁଥିଲେ ଭିଡ଼ିଓରେ, ତ ଏଡ୍ରେସ୍ଟା ଦେଖୁନ୍ ମୁଇଁ କହିଦେଇଛେଁ। ତ ବହୁତ ଭଲ୍ ଲାଗଲା ଆଜି ମାର୍କେଟ ବୁଲି ବୁଲା କରି ଆସ୍ଲୁ, ଆଉ ସେନୁ ଚାଟ୍ ଟିକେ ଟିକେ ଖାଏଲୁ, ଆଉ ହେ ଅଙ୍ଗୁର ଟିକେ ଖାଏଲୁ, ଆଉ ତାପରେ ମାନେ ଥଣ୍ଡା ଯେନ୍ତା ହେଇଛେ, ମୁଇଁ କହେଲି ସଭେ ଟିକେ ଟିକେ ଚାହା ପିଉ, ନାହେଲେ ମୁଇଁ ଇନୁ ନାଇଁ ଯାଏ ଆଉ ଖାନା ନାଇଁ ବନାଏ ବୋଇଲି। ବୋଇଲେ ଚାହା ଟିକେ ହେଟା ହଜବେଣ୍ଡ ବୋଇଲେ, ଆଉ ଆସ ପିଅ ବୋଇଲେ। ଆଉ ଏଇଟା ଆଉ ଶ୍ରୁତି ମା ଦେଖୁନ୍ କେତେ ଜିନିଷ୍ ଶିଖଲାନ। ସେ ଫୋନ୍ ଧରିକରି ହେଲୋ ହେଲୋ କରୁଛେ। ଆର୍ ଇଟା ଆସ୍ଲି ଆଉ ମୁଇଁ ରୁଟିରେ ଟିକେ ତେଲ୍ ଦେଇଥି, ରୁଟି ଆଉ ଭଜା ଭୁଜି ଟିକେ ବନାମି। ସେନୁ ଖାଇକରି ବି ଆସିଥିଲେ ହେଇଥିତା ଯେ, ବାକି ଛୁଆକେ ପାଇ କରି କରି ଅଥା। ଚାରି ଜଣ ଅଛୁଁ ଯେନ୍, ଚାରି ଜଣ ଘେ ଘେ ଧରଲେ ବି ଛୁଆମାନେ କାଁ କରି ବେଲେ ଛୁଆ ଟିକେ ଚଲେଇ ନା ପାରନ୍ ନା, ଏଡ଼େ ଛୋଟ୍ ଛୁଆ ବେଲେ ସେଥିର୍ ଲାଗି କିନି ହଇରାଣ ହେଇଗଲୁ ସଭେ। ତାପରେ ଇହାଦେ ତାର୍ ଡାଇପର୍ ଫାଇପର୍ ଖୁଲିକରି ଯାଉଛେଁ ମୁଇଁ ତାହାକେ ଟିକେ ତେଲ୍ ଲଗାମି। ଆଶା କରମି ଫ୍ରେଣ୍ଡସ୍, ଆଜିର୍ ଭିଡ଼ିଓଟା ଆପଣମାନଙ୍କୁ ବହୁତ ଭଲ୍ ଲାଗିଥିବା। ଯଦି ଭଲ୍ ଲାଗିଥିବା ବେଲେ ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ୍ ଜରୁର କରବେ।